ଆପଣମାନଙ୍କର ସାମ୍ନାରେ ଆସ୍ମି ବୋଲି କେବେ ନାଇଁ ଭାବିଥି ଯେନ୍, ଆଉ ଆସବାର୍କେ ପଡ଼ଲା, କାହିଁକି ସିଚୁଏସନ୍ ଏନ୍ତା ହେଇଗଲାନ। ଆଉ ସମସ୍ତେ ପୋଷ୍ଟ ବି ଆପଣମାନେ ଦେଖିପାରୁଥିବେ ଯେ ଆମର ଗୁଟେ ମାଟିର୍ କଳାକାର ଉପରେ ବହୁତ ଅନ୍ୟାୟ ହଉଛେ। ତ ସେଥିର୍ ବାବଦରେ ଆଏଜ୍ ଡିସ୍କସ୍ କର୍ମା। ଆଉ ତାର୍ ସାଙ୍ଗେ ସାଙ୍ଗେ ଆଏଜ୍ ମୁଇଁ ଯେହେତୁ ଆପଣମାନଙ୍କର ସାମ୍ନା ନିକେ ଆଇଛେଁ, ତ ଆଏଜ୍ ମୁଇଁ ସବୁ ଜିନିଷ୍ ଆପଣମାନଙ୍କର ସାଙ୍ଗେ କ୍ଲିୟର କରବାର୍ ଲାଗି ଚାହୁଁଛେ। ଆପଣମାନଙ୍କର ସାଙ୍ଗେ ମାନେ ମୋର୍ ୱେଲ୍ ୱିଶର୍ସ ମାନଙ୍କର ସାଙ୍ଗେ ନାଇଁ, ଯେତେ ବି ମୋର୍ ହେଟର୍ସ ମାନେ ବି ଅଛନ୍, ଆଏଜ୍ ତାଙ୍କର୍ ସାଙ୍ଗେ ବି ମୁଇଁ ଆଏଜ୍ ମୋର୍ ଫିଲିଙ୍ଗସ୍ ସେୟାର କରମି। ତାର୍ ପରେ ସେ ମୋର୍ ହେଟର୍ସ ମାନେ ବିଚାର କରବେ। ଯେ ଗୁଟେ ପୋଷ୍ଟ ଛଡ଼ା ହେଇଥିଲା ଯେ ପଶ୍ଚିମ ଓଡ଼ିଶାର କେନ୍ସି ବି ଆର୍ଟିଷ୍ଟକେ ଆମେ ଆମର୍ ଇଣ୍ଡଷ୍ଟ୍ରିରେ କାମ କରି ନାଇଁ ଦଉଁ। ତ ମୁଇଁ ଡାଇରେକ୍ଟ ତାଙ୍କୁ କହିକରି କିଛି ଭ୍ୟାଲ୍ୟୁ ନାଇଁନୁ। ମୁଇଁ ଆପଣମାନଙ୍କର ସାଙ୍ଗେ, କାହିଁକି ଆପଣମାନେ ମତେ ବନେଇଛନ୍, ମୁଇଁ ଆପଣମାନଙ୍କର ସାଙ୍ଗେ କଥା ଲାଗମି ଯେ ଇ ଜିନିଷଟା କହେବାର୍ ଲୋକ୍ ହଉଛନ୍ ସେ କିଏ? ସେ ଆମର୍ ଅଲିଉଡ ଇଣ୍ଡଷ୍ଟ୍ରିର ଲିଡର ଆନ୍ତ କି ଆମର୍ ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଲିଡର ଆନ୍ତ କି ସେ ମତେ ଆପଣମାନଙ୍କର ନିକେ ଆନିଥିଲେ କି ମତେ ଆପଣମାନଙ୍କର ନୁ ଇଣ୍ଟ୍ରୋଡ୍ୟୁସ୍ କରିଥିଲେ, ସେ କିଏ ଆନ୍ତ? ସେ ଆମର୍ ପଶ୍ଚିମ ଓଡ଼ିଶାର କେନ୍ସି କଳାକାରକେ ଆଗକେ ବଢ଼େଇଥିଲେ କି ଆମର୍ ଓଡ଼ିଆ ଇଣ୍ଡଷ୍ଟ୍ରିର କେନ୍ସି କଳାକାରକେ ଆଗକେ ବଢ଼େଇଥିଲେ? ସେ କିଏ ଆନ୍ତ? ମାନେ ଇ ଷ୍ଟେଟମେଣ୍ଟ ଦେବାର୍ ଲୋକ୍ ସେ କିଏ ଆନ୍ତ? ସେ କହିଲେ ଯେ ପଶ୍ଚିମ ଓଡ଼ିଶାର କେନ୍ସି କଳାକାରକେ ଆମେ ଇଣ୍ଡଷ୍ଟ୍ରିକେ ଆସି ନାଇଁ ଦଉଁ କି କାମ କରି ନାଇଁ ଦଉଁ। କହେବାର୍ ଲୋକ୍ ହଉଛନ୍ ଆଜ୍ଞା ଜନେ। ଆଏଜ୍ ଅଲିଉଡ ଇଣ୍ଡଷ୍ଟ୍ରିର ସବୁ ମେମ୍ବର୍ସ ମାନେ ମିଶିଥିତେ କି ଅଲିଉଡ ଇଣ୍ଡଷ୍ଟ୍ରିର ସବୁ ଯେତେ ଅର୍ଗାନାଇଜେସନ୍ ଅଛେ, ସବୁ ମିଶିଥିତେ, ତାର୍ ପରେ ସେ ଅର୍ଗାନାଇଜେସନ୍ ହଉ କି ସେ ପୁରା ଅଲିଉଡ ଇଣ୍ଡଷ୍ଟ୍ରି ହଉ, ସେମାନେ ଇ ଷ୍ଟେଟମେଣ୍ଟଟା ଦେଇଥିତେ ବେଲେ ଆମେ ଆମର୍ ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଯେତେ ଅଛୁଁ, ସମସ୍ତେ ଆମେ ବାହାରବାରଟା ଜେନୁଇନ୍ ହେ ଯେ ଆମେ ବାହାରବାର କଥା ସେ ଟାଇମ୍ରେ, ଆଉ ଆମର୍ ହକ୍ ଅଛେ ବାହାରବାର। ଲେକିନ୍ କେନ୍ ଗୁଟେ ପର୍ସନ୍ ଯାହାକେ କି ଆମେ ଜାନି ନାଇଁ, ନା ସେ ଆମକୁ ବଢ଼ାବା ଦେଇଛନ୍, ନା କେଭେ ଆମକୁ ସପୋର୍ଟ କରିଛନ୍, ନା କେଭେ ଆମର୍ ସବୁ ଜିନିଷ୍କେ ଆଗକେ ବଢ଼େଇଛନ୍, ସେ ତାକୁ ଆମେ ରିପ୍ଲାଏ ଦେବାର କାଁ ଦରକାର ଅଛି ଆଜ୍ଞା? ଆଏଜ୍ ଦେଖୁନ୍, ଇସ୍ୟୁ ହେଇଛେ, ମନୋଜ ମିଶ୍ର ସାର୍ଙ୍କର ଇଣ୍ଟେନସନ୍ କେବେ ନାଇଁ ଥାଇ ଯେ କେଭେ ଅଲିଉଡ ଇଣ୍ଡଷ୍ଟ୍ରି ଆଉ ସମ୍ବଲପୁରୀ ଇଣ୍ଡଷ୍ଟ୍ରି ଭାଗ ହଉ ବୋଲିକରି। ଏଛିନି ବି ମନୋଜ ମିଶ୍ର ସାର୍ଙ୍କର ବାଇଟ୍ ଶୁନୁନ୍ ଯେ ସେ କହୁଛନ୍ ଯେ ଆମେ ଅଲିଉଡ ଇଣ୍ଡଷ୍ଟ୍ରିକେ କେନ୍ତା ଓଡ଼ିଶା ବାହାରକେ ନେମା, ରାଇଟ୍? ଯଦି ମୁଇଁ ଭୁଲ କହୁଛେଁ ବେଲେ ଆପଣମାନେ ଟିକେ ସବୁ ବାଇଟ୍ ଶୁନି ପକଉନ୍ ମନୋଜ ମିଶ୍ର ସାର୍ଙ୍କର ଯେ ତାଙ୍କର ଇଣ୍ଟେନସନ୍ କେବେ ଥିଲା କାଏଁ ଯେ ଅଲିଉଡ ଇଣ୍ଡଷ୍ଟ୍ରି ଆଉ ସମ୍ବଲପୁରୀ ଇଣ୍ଡଷ୍ଟ୍ରିକେ ଭାଗ କରବାର ଥିଲା? ନାଇଁ। ଲେକିନ୍ ଆମେ ମାନେ ତାଙ୍କର ଯେନ୍ ଇଣ୍ଟେନସନ୍, ତାଙ୍କର ଯେନ୍ ମୋଟିଭ୍ ଥିଲା, ଯେନ୍ ଲଢ଼େଇ କରିଥିଲେ, ଯେ ପ୍ରଡ୍ୟୁସର ମାନେ ତାଙ୍କୁ ଯେନ୍ ବ୍ୟାନ୍ କରିଥିଲେ, ସେ ଜିନିଷ ଲଢ଼େଇ ନାଇଁ କରି କରି ଆମେ ଗୁଟେ ଡାଇଭର୍ଟ ହେଇଗଲାନ ଯେ କେନ୍ ଗୁଟେ ଲୋକଟେ ଆମକୁ ଗୁଟେ କାଣା କହେଲା। ମୁଇଁ ଟାକିଥିଲି ଆଜ୍ଞା ଯେ ମୁଇଁ କାଇଁ ଭିଡିଓ ନାଇଁ ବନଉଥି, ଯେ ମୁଇଁ ଦେଖବାର୍କେ ଚାହୁଁଥିଲି ଯେ ସେ ଯେନ୍ ପୋଷ୍ଟ କରିଛନ୍, ସେ ପୋଷ୍ଟର କିଛି ଭ୍ୟାଲ୍ୟୁ ଅଛେ କେଁ? ମୁଇଁ ଆସଲି, ମତେ ବହୁତ ଫୋନ୍ କଲ୍ସ ମାନେ ଆଉଛେ ଓଡ଼ିଆ ଡବିଂ ଲାଗି। ତ ମୁଇଁ ଜାନଲି ଯେ ସେ ପୋଷ୍ଟର କିଛି ଭ୍ୟାଲ୍ୟୁ ହିଁ ନାଇଁନୁ। ଆଉ ମୋର୍ ହିସାବେ ଗୁଟେ କଳାକାର ମୁହେଁ ଜବାବ ନାଇଁ ଦେଇକରି ଯଦି କଳାକାରୀରେ ଜବାବ ଦେଉଛେ ନା, ସେଟାକେ କହେସନ୍ କଳାକାର। ଆମର୍ ସମ୍ବଲପୁରୀ କଳାକାର ମାନଙ୍କର ଭିତରେ କେନ୍ସି ବି ଆର୍ଟିଷ୍ଟ କେଭେ ନାଇଁ ଚାହେ ଯେ କାହାରି ସାଙ୍ଗେ ଏନ୍ତା ଯୁକ୍ତି ତର୍କ ହଉ ବୋଲିକରି। ଆର୍ଟିଷ୍ଟ ଚାହେସି ସବୁବେଲେ ତାର୍ କଳାକାରୀରେ ସବକର ମୁହଁ ବନ୍ଦ କରବାର୍ ଲାଗି। ଆଏଜ୍ ଆପଣମାନେ ସେ କାଣା କହେଲେ, ଆଏଜ୍ ଆମର୍ ପୁରା ସବୁ ମିଡିଆରେ, ସବୁ ଗ୍ରୁପରେ, ସବୁଆଡ଼େ ଛାଡ଼ିଦେଲା। ତାରପରେ ଏନ୍ତା ମାହୋଲଟେ କ୍ରିଏଟ୍ କରିଦେଲା ଯେ ଯୋଗେ ଜୋଜୋ ଆଉ ମଣ୍ଟୁ ଛୁରିଆ ଏଛିନି ମାଲ୍ ଲଢ଼ଲା ଟାଇପ୍ର। ଆଏଜ୍ ଠିକ୍ ଅଛେ, ସବକର ଓପିନିଅନ୍ ଅଲଗା ହେ। ମୁଇଁ ନାଇଁ କହେବାର୍ ଯେ ମୁଇଁ ଯେନ୍ତା କହେମି ସମସ୍ତେ ସେନ୍ତା କରନ୍ ବୋଲିକରି। ସେ ସମସ୍ତେ ଓପିନିଅନ୍ ନେଲେ ଯେ ସବ୍ ନିଜ ନିଜର ମତାମତ ରଖଲେ ଯେ ଆଏଜ୍ ଆମେ ଆଉ ଓଡ଼ିଆ ଇଣ୍ଡଷ୍ଟ୍ରିକେ ନାଇଁ ଯାଉଁ, ଓଡ଼ିଆ ଫିଲ୍ମ ନାଇଁ କରୁଁ କି ଓଡ଼ିଆ ଗାନା ନାଇଁ ଗାଉଁ କି ଜାଣା ବି ସମସ୍ତେ ଡିସାଇଡ୍ କଲେ। ଆମେ ଆଜ୍ଞା ଗୁଟେ କଥା ଆପଣମାନଙ୍କୁ ଗୁଟେ କ୍ଲିୟର କରବାର୍ ଲାଗି ଚାହୁଁଛେ। ଆମେ ଷ୍ଟାର୍ଟିଂ ଯେନ୍ ଇ ଜିନିଷଟା ସିଚୁଏସନ୍ କ୍ରିଏଟ୍ ହେଇଛେ, ସେ ଜିନିଷଟା ଷ୍ଟାର୍ଟ କେନ ହେଲା? ମନୋଜ ମିଶ୍ର ସାର୍ଙ୍କୁ ଯେନ୍ ବ୍ୟାନ୍ କରାହେଇଛେ କି ମନୋଜ ମିଶ୍ର ସାର୍ ସାଙ୍ଗେ ଯାହା ପର୍ସନାଲି ଝଗଡ଼ା ହେଇଛେ, ସେ ଜିନିଷକେ ନେଇକରି। ତ ଆପଣମାନେ ଗୁଟେ ଜିନିଷ ଭାବୁତ୍ ଆଜ୍ଞା, ଯାହାର ପୋଷ୍ଟର ଭ୍ୟାଲ୍ୟୁ ନାଇନୁ, ଯେ ଆମେ ଡିସିଜନ୍ ନେଇଗଲା ଯେ ଆମେ ଓଡ଼ିଆ ଫିଲ୍ମ କେବେ ନାଇଁ କରୁ, ଓଡ଼ିଆ ଗାନା କେବେ ନାଇଁ କରୁ କି ଆମେ ଇଣ୍ଡଷ୍ଟ୍ରିକେ କେବେ ନାଇଁ ଯାଉଁ, ରାଇଟ୍? ସେ ଜଣକର୍ ଲାଗି ମନୋଜ ମିଶ୍ର ସାର୍କେ ଆଜ୍ଞା ଆମର୍ ଓଡ଼ିଆ ଇଣ୍ଡଷ୍ଟ୍ରିର ପ୍ରଡ୍ୟୁସର ମାନେ ମିଡିଆରେ ଆସିକରି ବନ୍ଦ, ମାନେ ବ୍ୟାନ୍ କରିଛନ୍। ମନୋଜ ମିଶ୍ର ସାର୍ର କେବେ ମୁହେଁ ଶୁନଲେ ନ ଯେ ମୁଇଁ ଆଉ ଓଡ଼ିଆ ଫିଲ୍ମ ନାଇଁ କରେଁ ବୋଲିକରି, କି ମୁଇଁ ଓଡ଼ିଆ କେନ୍ସିଥି ଇନଭଲ୍ଭ ନାଇଁ ବୋଲିକରି ଶୁନଲେ ନ? ତାଙ୍କର ଇଣ୍ଟେନସନ୍ ହିଁ ନାଇଁ ଥାଇ ଯେ ଆମର ଓଡ଼ିଆ ଆଉ ସମ୍ବଲପୁରୀକେ ଭାଗ କରବାର। ଆପଣମାନେ ଏଛିନି ସମସ୍ତେ କହୁଛନ୍ ଯେ ମନୋଜ ମିଶ୍ର ସପୋର୍ଟ, ମନୋଜ ମିଶ୍ର ସପୋର୍ଟ। ଡେଫିନେଟଲି କର୍ମା। ଆମର ମାଟିର୍ କଳାକାର ବହୁତ, ମାନେ ଏନ୍ତା ବି ଛୋଟ ମୋଟ କଳାକାର ନୁହଁ, ବହୁତ ଲିଜେଣ୍ଡ ଆନ୍ ସେ। ଆଉ ଏସ୍ ତାଙ୍କର କଥାକେ ନେଇକରି ଆମେ କଥା ବାହାର କରିଛୁଁ, ତାପରେ ଆମେ ଡାଇଭର୍ଟ ହେଇଗଲାନ ଯେ ଆମେ ଝନକର କଥାକେ ନେଇକରି ଆମେ ଡିସିଜନ ନଉଛୁ ଯେ ଆମେ ଆଉ ସିଆଡ଼େ କାମ ନାଇଁ କରୁଁ କି ଜାଣା ନାଇଁ କରୁଁ। ଆଉ ସବକର ଓପିନିଅନ ଅଲଗା ଆଏ ଯା, ମୁଇଁ ନାଇଁ କହବାର୍ ଯେ ମୁଇଁ ଯେନ୍ଟା କହୁଛେ ରାଇଟ୍ ହେ, ଲେକିନ୍ ଆପଣ ଗୁଟେ କଥା ଭଲସେ ଶୁନୁନ୍, ଦିମାଗ ଲଗେଇ କରି ଶୁନୁନ୍, ଯେତେ ବି ଶୁନୁଛନ୍, ମୋର ୱେଲ୍ ୱିଶର୍ସ ମାନେ, ମୋର ହେଟର୍ସ ମାନେ, ସବକୁ ରିକ୍ୱେଷ୍ଟ ହେ ଯେ ଇ ଯେନ୍ କଥାଟା ମୁଇଁ କହବାର୍ ଲାଗି ଯାଉଛେଁ, ଆପଣମାନେ ଟିକେ ଧ୍ୟାନ ଦେଇକରି ଶୁନୁନ୍। ପୋଷ୍ଟରେ ଲେଖା କାଣା ହେଇଛେ ଆଜ୍ଞା? ପୋଷ୍ଟରେ ଲେଖା ହେଇଛେ ଯେ ପଶ୍ଚିମ ଓଡ଼ିଶାର କେନ୍ସି କଳାକାରକେ ଆମର୍ ଇଣ୍ଡଷ୍ଟ୍ରିରେ କାମ କରି ନାଇଁ ଦଉଁ, ରାଇଟ୍? ଲେଖା ହେଇଛେ। ତ ଆମେ ଯଦି ଇ ଓଡ଼ିଆ ଇଣ୍ଡଷ୍ଟ୍ରିରେ କାମ ନାଇଁ କରଲା, ଜିତ୍ କାହାର ହେ ଆଜ୍ଞା? ଜିତ୍ ଆମର ହେ କି ତାଙ୍କର ହେ? ଯେ କହିଛନ୍, ସେ ତ ଚାହୁଁଛନ୍ ଯେ ଆମେ ଇନୁ କାମ ନାଇଁ କରୁଁ ବୋଲିକରି। ବିଚାର କରୁନ୍।